Hello guys, welcome back to my YouTube channel. ତ ଏବେ ଆମେ ଗୁଟେ ନୂଆ ବ୍ଲଗ୍‌ରେ ସ୍ୱାଗତ ସବକେ। ତ ଏଇ ବ୍ଲଗ୍‌ରେ ଯିମା କେନ୍ତା, ଆଜି ଆମର୍ ନଦୀ ଆଡ଼େ ଗାଧି ଯିମା। ତ ସୋ let's start. ତ ଅଲରେଡ଼ି ମୁଇଁ ଇଟା ଘରୁ ବାହାରି ଗଲିନି, ସିଧା କାଦୁ ରାସ୍ତା। ବହୁତ କାଦୁ, ପାଣି 3-4 ଦିନ ହେଲା ମାରଲା ତ। ତ ଅଲରେଡ଼ି ମୁଇଁ ଇଟା ଯାଉଛେଁ ଗାଧି। ଇ ରାସ୍ତା ଆଡ଼ୁ ଆମର୍ ମଣ୍ଡପର ଭିଉ ଦେଖ, କେନ୍ତା ଏକ ନମ୍ବର ଭିଉ ଅଛେ। ମଣ୍ଡପର ଏକଦମ ଭିଉ ଝାକାସ ଝୋଲ। हमारा दोस्त रुपेश भाई। ତ ଅଲରେଡ଼ି ଏବେ ଆମେ ଗାଧି ଯାଉଛୁ। ଆଇକ ର, ଆଇକ ର, ଆଇକ ର। ଇଟା ହେନ୍ତା। ଆମେ କ୍ରିକେଟ, ଫୁଟବଲ, ଭଲିବଲ ଖେଲସୁଁ, ବାକି ବର୍ଷା ନେ ଟିକେ ଖେଲି ନି ପାରବାର୍। ବୁଝୁଥିବ। ଇ ଫିଲ୍ଡ ବି ଆର୍ କେତେ ବର୍ଷ ଗଲେ ଫିଲ୍ଡ ନି ଥେ ନା, ଘର ଘୁରା ବନାବେ ନା, କିଣା କୁଣି କଲେ ନା। ବାକି ଯଦି ତମେ ବି କିଣବାର ଅଛି ବେଲେ ଦେଖ। ତ ଅଲରେଡ଼ି ଇଟା ଗୁଟେ ଦୁକାନ ଅଛି ଲାଷ୍ଟ ପଡ଼ା, ପିଲାମାନେ ଆଗକେ ଅଛନ୍। ତ ଯିମା ଗାଧମା, ଟିକେ ଥଣ୍ଡା ଲାଗୁଛେ। ଏଇଟା ଆମର୍ ମାମୁ ଗୁଟେ। I love you, ଭଞ୍ଜା। Love you, love you, love you too. ଏନ୍ ଭିଜି ଯିବା। ମାମୁ। ଏନ୍ ଭିଜି ଯିବା। ଗାଧମା ଟିକେ, ବହୁତ ଲୋକ୍ ଅଛନ୍ ଏ ପାଖେ। ତ ମ୍ୟାଟ୍ ନିଅନ୍ତି, ମ୍ୟାଟ୍। ମ୍ୟାଟ୍ ଆନିଯିବାର ଥିଲା ଯେ, କେଁ କରବ? ପିଲାମାନେ ଥିଲେ ତ। ଗଣେଶ ବନାମା କାଜେ ମ୍ୟାଟ୍ ଦରକାର ଥିଲା, ବାକି ପିଲାମାନେ ତ ନେଇ ନା, କାଣା ଆନବ ନି, ଏତି ଗାଧା ଗୁଧି କରମା ଆରେ। ତ ଅଲରେଡ଼ି ଟିକେ ଟିକେ ଝିପି ଝିପି ପାଣି ମାରୁଛି, ଭିଜି ଭୁଜା ଯିବା ପର ଲାଗୁଛି। ଗାଧମା ଯେ। ଦେଖ, ଏଇଟା ଆମର୍ ଭଞ୍ଜ ହେ। ଆମର୍ ଦା ଉଠକେ ଦେଖ, ଆମର୍ ଦା। ବାକି ଟିକେ ଗାଧମା, ପିଲାମାନେ ସବୁ ଅଛନ୍। ଦେଖ, ଇପା ଗାଧବାଟା ପୁରା ସିଧା ରାସ୍ତା ତରାନେ ଅଛି ନା, ଇପାକୁନ୍ ଦେଖବାର୍ ନା। ଦେଖ, ଦେଖ। ଇଆଡୁନ୍ ପାଣି ଆସୁଛେ। କାଣା ଜୋର କହେସନ୍, ଜୋର, ଜୋର। ପିଲା ଅଛନ୍, ଚାଲ, ଇବା ଡେଗ, ଡେଗ, ଡେଗ। ଚାଲ, ଡେଗ, ଡେଗ। ଦେଖ, ଏଇଟା ପିଲା ଡେଗବା, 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 ଡେଗ, ଡେଗ, ଡେଗ। ଚାଲ, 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 ଚାଲ। ଚାଲ, ଚାଲ, ଚାଲ। ଚାଲ, ଚାଲ। ହାୟ ରେ ହାୟ। ଡେଗୋ, ଡେଗୋ, ଡେଗୋ। ଓ, ନାଇସ୍, ନାଇସ୍। ଡୋଗା। ଗଲେ। ତ ଇଟା ଯେନ୍ ଦେଖଲ ଯେ ଇଟା ହେଲା ଜୋର୍ ହେ। ଏବେ ମୁଇଁ ଟିକେ ନଦୀ ଆଡ଼େ ଯାଉଛେଁ। ନଦୀ ନେ ବେଶୀ ପାଣି ଆସୁଛେ କେନ୍ତା, ହେଥିଲାଗି ପିଲାମାନେ ଜୋର୍ ନେ ଗାଧୁଛନ୍। ତ ଯିମା ନଦୀ ଆଡ଼େ, ନଦୀ ଆଡ଼େ ଯିମା। ଏକଲା ଆସିଛେଁ ତ ସେମାନେ ଗାଧୁଛନ୍ କେନ୍ତା, ଏକଲା ଯିବାର ପଡ଼ବା। ଆଉ ନଦୀର ଭିଉ ଟିକେ ଦେଖାବି ତମ୍ ମାନକେ। ଆମର୍ ଗାଁ ନଦୀ, ନଦୀ ଆର୍ ଜୋର୍ ମିଶି ଯାଇଛେ, ନଦୀ ଆର୍ ଜୋର୍ ମିଶି ଯାଇଛେ। ଆଉ କାଣା କରାଯିବା? ତ ଯିମା ସେ ନଦୀକେ। ଇଟା ଜୋରର୍ ପାଣି ହେ, ଜୋରର୍ ପାଣି ବାକି ନଦୀ ନେ କନେକ୍ଟ ହେବା ବାକି। ବାକି ଇଟା ହେଲା ଆମର୍ ଶିବ ମନ୍ଦିର। Oh my God! ଦେଖିପାରୁଥିବେ କେତେ ପାଣି ଆସୁଛେ, ହେଥିଲାଗି ପିଲାମାନେ ଡରୁଛନ୍ ଗାଧବାର୍ ଲାଗି। ବହୁତ ପାଣି ଆସୁଛେ, ପୁରା କଲିଆ ପାଣି ଆସୁଛେ। କେନ୍ତା ହେଥିଲାଗି ପିଲାମାନେ ନି ଗାଧି ଆସବାର୍ ଟିକେ। ତ ଅଲରେଡ଼ି ନଦୀର ସିନ୍ କଭର୍ ହେଇଗଲା, ତ ମୁଇଁ ଏବେ ଜୋର୍ ଆଡ଼େ ଯାଉଛେ, ଜୋର୍ ଆଡ଼େ ଯିମା। ଏବେ ମୁଇଁ ଗାଧବାର୍ ଅଛେ ଖାଲି। ବୋଲତେ ପୁଡ଼ିଆ ଖଉଛନ୍। ସାର୍ଟ ସୁଟି ଖୋଲଲି ନା, ଏବେ ଖାଲି ଡେଗବାର ଅଛେ। ଚାଲ, ନେ ଆସ। मैं कैसे डूबा, मैं कैसे डूबा? ओ गाइस, लाइक, सब्सक्राइब। ଇଲା ଗୋଡ଼ ଖେଳିଛି କେନ୍ତା ଇଲା? ନି ଖେଲ, ଗୋଡ଼ ଖେଳିଛି କେନ୍ତା? ହେ, ଇ ପକନା ଅଛି, ମୁଇଁ ଆସନ। ଛୋଟା ଡୁଗୁ ଲାଗି। ହେଁ? ଛୋଟ ଲାଗି ଡୁଗୁ ଲାଗି। ଛୋଟ ବଡ଼ି ପକନା ଅଛି ଆରି। ନି କନି ଡୁଗୁ ଲାଗି। ମୁଁ ବୋଲେ ବାକି ଲୋକ ଉତରି ଗଲେ। ଘୁଚା, ଘୁଚା। ଏ ପଥର ଫାଟା ଦେଖ। ଗୋଲ, ହଁ, ଫାଟା ଛିଡ଼େଇଥିଲି ନେ ଦିଟା। ହଁ, ଏ ଭଞ୍ଜାକେ ବନେ ଡକୁଛେ। ପତର ଧର ଭାଇ, ପତର ଧର, ପତର ଧର ବାଜା। ଏ, ଆଣ୍ଡି। ଇ ତ ଏତେ ନି ମାରବାର ନା, ଇଲୁ ଡୁକି ଦଉଛେ। Oh my God. ଆଉ ତ ଡୁକ୍ ମାର ଦଉଛୁ। ଗାଧି ସାରଲୁ। ତ ଅଲରେଡ଼ି ଆମେ ଗାଧି ସାରଲୁ, ଏବେ ଯାଉଛୁ ନା। ବାକି ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କର ଆଉ ସବସ୍କ୍ରାଇବ୍ କର। ସବସ୍କ୍ରାଇବ୍, ସବସ୍କ୍ରାଇବ୍, ଲାଇକ୍ ଠୋକୋ।